ଆଜି ଅମୃତାଘର ଗାଁକେ ଟିକେ ବୁଲି ଯିମା। ଇଟା ହେଲା ଅମୃତାଘର ଗାଁ। ଆଜି ପୁରା ତାକର ପରିବେଶ ସଫା ସୁତର କରାହେଇଛେ, ଆରୁ ରନ୍ଧା ବଢ଼ା ଚାଲିଛେ। ତା ପୁରା ସଫା କରିଦେଇଛନ୍ ତାକର ପରିବେଶ, ବଢ଼ିଆ ଦିଶୁଛେ ପୁରା ଆଜି। କିନ୍ କାଣା କରୁଛେ, କିଏ ଧନୁଶର ମାରୁଛେ, କିଏ ନୁକୁଛେ, ଆରୁ କିଏ କୁରି ହଉଛେ, କିଏ ବସିଛେ। ପୁରା ତାକର ପରିବେଶ ପୁରା ବଢ଼ିଆ ଦିଶୁଛେ ଆଜି। ଦେଖୁନ୍, ଦେଖୁନ୍, ପୁରା ବଢ଼ିଆ ଦିଶୁଛେ। ସଫା ସଫା ଦିଶୁଛେ ପରିବେଶ ପୁରା, ପୁରା ସଫା। ତାକର ଗାଁ ଗୁଟେ ବଢ଼ିଆ ହେଇଛେ ପୁରା। ବାବୁ ଗୁଟେ ଧନୁଶର ମାରୁଛେ, ଆର୍ ଇଟା ମାନେ ସବୁ ଖେଲୁଛନ୍। କାଣା ମାରୁଛେ ଧନୁଶର ଦେଖୁନ୍। ଧନୁଶର ଟିକେ ଦେଖାବ କେଁ? ବଢ଼ିଆ ଦିଶୁଛେ ଧନୁଶର ବାବୁ। ଇଟା ହେଲା ଆମ ଭାଇ। ଆର୍ ଗୁଟେ ସୁନୀଲ ହେନେ ନୁକିଛେ। ଇ ଦୁଇଟା ରନ୍ଧା ବଢ଼ା କରୁଛନ୍ ଆରୁ କାଁ କାଁ ରାନ୍ଧୁଛନ୍। ଯିବୁଆ ଖାଇମା ଟିକେ, ଭାତ୍ ଟିକେ ମାଗମା ଆରୁ ଚାଲ। ପୁଚୁ ଦେଖୁଛେ ଆଁ ଫାରିକିନା। କାଁ କାଣା ରାନ୍ଧୁଛ ଓ? ସିନେରୀ ମସ୍ତ ଅଛି ବାକି ଆଜି। ସୁନୀଲ ଲୁକି ଲୁକି ବୁଲୁଛେ। କେଁ ଗଲା ସେ ସୁନୀଲ? ଗାଁ, ଆଜି ତମର୍ ଗାଁ ବଢ଼ିଆ ଦିଶୁଛେ, କେନ୍ତା ସଫା କଲ ଯେ ଆଜି? ବହୁତ ବଢ଼ିଆ ହେଇଛେ ତମର୍ ଗାଁ। ତମେ ଏଇନର୍ ମେନ୍? ଆଉ ତମେ? ହଏ। ମହାଜନ। ତମେ ଗଅଁଟିଆ କେ? ହଁ। ଗଅଁଟିଆ ଘରେ ଖାଇବାକେ ଗୁଟେ ନେଇ ଦଉଛୁ ଆର୍ ଆମେ ଗଅଁଟିଆ ବୋଲୁଛ କେ? ହଁ।